ମୋର୍ ମନ୍ଟା କିନି ଟିକେ ଭଲ୍ ନାଇଁ ଲାଗୁଥାଇ। ବେଲେ ସେଥିର୍ ପାଇଁ ଭିଡ଼ିଓ ମାନେ ଟିକେ ହେନ୍ତା ଡାଲି ବି ନାଇଁ ପାରୁଥାଇ। ଆଉ ଡାଲବାର୍ ଚେଷ୍ଟା କରସିଁ ବି ବହୁତ୍ କମ୍। କାଁ କରି କି ମନ୍ ଖରାପ୍ ଥିଲେ କିନି କିଛି ଜିନିଷ୍ ମନ୍ ନାଇଁ ଲାଗେ। ଯେହେତୁ ତାର୍ ବାପା ଲାଗି ହିଁ ମୋର୍ ମନ୍ଟା ଖରାପ୍ ଅଛେ, ଆଉ କାହାରି ଲାଗି ଖରାପ୍ ନାଇଁନ। ନିଜର୍ ଘଏତା ଯଦି ଅବାଟେ ଯିବା, ଭଲ୍ ରାସ୍ତାକେ ନିଜର୍ କନିଆମାନେ ହିଁ ଆନସନ୍। ତ ମୁଇଁ ଭଲ୍ ରାସ୍ତା ହିଁ ତାହାକୁ ଦେଖାସିଁ, ଖରାପ୍ ରାସ୍ତା ତ କେବେ ନାଇଁ ଦେଖେଇ ନାଇଁ। ମାନେ ଇ ରାସ୍ତାକେ ନାଇଁ ଯିବ ବେଲେ କିନି, ସେ ରାସ୍ତାକେ ମୋର୍ ଘଏତା ଠେକେଇ ଯିବା। ରହ ରେ ବା, ସବୁବେଲେ କାଣା ଗୁଟେ ଯେ, ହେଁ? ବଦମାସ୍ ହଉଥିସୁ ଯେ। ତ କିନି, ମୁଇଁ ଏତେ ଚେଷ୍ଟା କରସିଁ କି ମାନେ ଭଲ୍ ରାସ୍ତାକେ ଆସୁନ୍, ଭଲ୍ ରାସ୍ତାରେ ଥାଉନ୍ ବଲସିଁ। ତ କେଭେ ବି କିନି ସେ ଭଲ୍ ରାସ୍ତାରେ ଯାଏସି। ସେ ମାନେ ମୋର୍ ବିନା ହେନ୍ତା କାମ୍ ତ ନାଇଁ କରି। ଲେକିନ୍